ଜୟ ମହାକାଲ ଭାଇମାନେ, ଆଜ୍ ତମମାନକେ ଗୁଟେ ଉପାୟ କହୁଛେଁ। ଯେନ୍ ମାନକେ ବି ତାକର ଗ୍ରହ ଖରାପ ଅଛେ, କିବା ଶନି ରାହୁ, ଚାହେ ଯେନ୍ସି ଗ୍ରହ ବି ଖରାପ ହେଇଥାଉ, ନବଗ୍ରହ ଯେନ୍ଟା ବି ତମର ଖରାପ ଅଛେ, ତ ମୁଇଁ ତମକେ ଗୁଟେ ଉପାୟ କହୁଛେଁ, ଯେନ୍ଟା କି ପହେଲା ତମେ 11ଟା ମନ୍ଦାର ଫୁଲ ତୋଲି ଆନବ, ତାକେ ମାଲା ଗୁଥବ। ଆଉ ଯେନ୍ସି ବି, ଯେନ କି ପଥର ମୂର୍ତ୍ତି ନ ଯେନ୍ଟା ପୂଜା କରୁଛନ୍ ହନୁମାନକେ, ସେନ ଯିବ, ମାଲା ନେବ, ତାପରେ ଦୀପ ନେବ, ସଲତା, ଧୂପକାଠି, ସିନ୍ଦୁର ଟିକେ ଜହକର ନେବ। ଜହକର ନେଲା ପରେ ଫଲମୂଲ ଟିକେ ନେଇଥିବ। ଫଲମୂଲ ବେଲେ ରାମଫଲ ଆଉ ସୀତାଫଲ ଛାଡ଼ି କରି ବାକି ତମେ ଅଙ୍ଗୁର ଦିଅ, ସେଓ ଦିଅ, କଦଲୀ ଦିଅ, ନଡ଼ିଆ ବି ଦେଇପାର, ବାକି ରାମ ଆଉ ସୀତାଫଲ ଛାଡ଼ି କରି। ତ ମୁଇଁ କହୁଛେଁ, ଯଦି ଯିବ ପୂଜା କରବ, ପୂଜା କଲା ପରେ ଯେନ୍ ସିନ୍ଦୁର ନେଇଥିବ, ତାକର ପୁରା ଶରୀର ନେ ସେ ସିନ୍ଦୁରକେ ବୋଲି ଦେବ। ବୋଲି ଦେଇକରି ସେଥିନୁ ସିନ୍ଦୁର ଟିକେ ଆନିକରି କପାଲେ ମାରବ ଆଉ ତମେ ପଲେଇ ଆସବ। ଯେନ୍ସି ବି ମଙ୍ଗଳବାର କିବା ଶନିବାର ଦିନେ ପୂଜାଟା କରବ, ଦେଖବ 3 କିବା 4 ଦିନ ଭିତରେ ତମର ରେଜଲ୍ଟ ପୁରା ଚେଞ୍ଜ ହେଇଯିବା। ଯେନ୍ସି ଲାଗି ବି ତମେ ଗ୍ରହ ଲାଗି ଯେନ୍ ଟେନସନ୍ ନେ ଥିଲ କିବା ତମର ଚାକରି ନେଇ ବି ହଉଥି, ଦେଖବ ନିହାତି ସୁଫଲ ମିଲବା।